ନମସ୍କାର ମିଶ୍ର ଆଜ୍ଞା। ଆମର୍ ଗାଁ ଆମର ଦର୍ଶକମାନେ ଭାବୁଥିବେ ଯେ ହୃଷୀକେଶ ସାହୁ ଯଦି ଠିଆ ହେଇଛେ, ଇସ୍କୁଲ କଥା କି ପଢ଼ା କଥା କେନ୍ତା ନାଇଁ କହେବାର୍। ଆପଣ ଠିକ୍ ଭାବୁଛନ୍। ତ ଆମର ଯେନ୍ କବିମାନେ କିଛି କିଛି କବିତା ପଢ଼ଲେ, ତାଙ୍କର ପ୍ରେରଣାରୁ ଉତ୍ସାହିତ ହେଇକିରି ମୁଇଁ କିଛି ନିବେଦନ କରବାକେ ଚାହିଁବି ମୋର୍ କବିତା ମାଧ୍ୟମରେ। 91 ସାଲେ ଇସ୍କୁଲ କଲେ ଆମର ପୂର୍ବ ପୁରୁଷ, ଆମେ ଯେତେ ପିଲା ଛୁଆ ହେମା ବୋଲି ମୁନୁଷ, ଆମେ ଯେତେ ପିଲା ଛୁଆ ହେମା ବୋଲି ମୁନୁଷ। ଚଉଲ୍, ନଡ଼ିଆ, ତୁନ୍ ଶାଗ୍ ପେଟ୍ କାଟି କରି ଦେଲେ, ଘରୁ ଘରୁ ଡିବି ଚାନ୍ଦା ମାଗି ମାଷ୍ଟରମାନକୁ ପୁଷଲେ, ମାଷ୍ଟରମାନକୁ ପୁଷଲେ। ସୋମବାର ହାଟ, କାନି ହାଉସ୍, ବନ୍ଦ ମୁଡ଼ା ଯେତେ, ସୋମବାର ହାଟ, କାନି ହାଉସ୍, ବନ୍ଦ ମୁଡ଼ା ଯେତେ, ଗାଁ ବାଲା ଠିକା ଆନି ମାଷ୍ଟର ପୁଷଲେ ସତେ, ମାଷ୍ଟର ପୁଷଲେ ସତେ। ଇଟା ପଥର ବାଏଲ ମାଟ, ଖପର ମୁଡ଼ା, ଖପର ନଡ଼ା ପୁଆଲ, ଇଟା ପଥର ବାଏଲ ମାଟ, ଖପର ନଡ଼ା ପୁଆଲ, ଯେ ଯାହା ପାରଲା ଦେଲା, ଦେଲା ବି ବଲଦ ଗୁହାଲ, ଦେଲା ବି ବଲଦ ଗୁହାଲ। ଆପଣମାନେ ଠିକ୍ ଜାଣିଛନ୍ ଯେ ଆମର ପଟେଶ ପାତ୍ର ଆଜ୍ଞା ତାଙ୍କର ବଲଦ ଗୁହାଲ ଦେଇଥିଲେ, ଯେନ୍ ଜାଗାରେ ଆମେ ପାଠ ପଢ଼ିକରି ମନୁଷ ହେଇଛୁଁ। ଚାରି ଖୁତି ନର୍ଦି ଡେଗି ପିଲା ଖୋଜି ଆନଲେ, ଇସ୍କୁଲକେ ବଞ୍ଚାବାର୍ ଲାଗି ତାକର୍ ନାଁ ଇନ ଲେଖାଲେ, ତାଙ୍କର୍ ନାଁ ଇନ ଲେଖାଲେ। ପୁଅ ଝି ଆମର୍ ବଡ଼ ହେଇକରି ନାଁ କରବେ ବୋଲି ଗାଁ ମାଁ ଲୁକେ ସପନ ଦେଖଲେ ଦିଲ୍ ଦେଇକରି ଖୁଲି, ଦିଲ୍ ଦେଇକରି ଖୁଲି। ସତ୍କେ ସତ୍ ବଡ଼ ହେଇକରି ଇ ଗାଁର ପୁଅ ପିଲେ ମାଷ୍ଟର, ଲେକ୍ଚର, ଡକ୍ଟର ହେଇକରି ଇ ଗାଁର ନାଁ ରଖଲେ, ଇ ଗାଁର ନାଁ ରଖଲେ। ହେଲେ ସମୟାର ଚକାଥି, ହେଲେ ସମୟାର ଚକାଥି କିନ୍ଦ୍ରି କରି ସବୁ ଯେନ୍ତା ଉଲ୍ଟି ଗଲା। ଗାଁର ଦୁଃଖକେ ସରକାର ବାହାଦୁର ବୁଝି ନାଇଁ ପାରଲା, ଗାଁର ଦୁଃଖକେ ସରକାର ବାହାଦୁର ବୁଝି ନାଇଁ ପାରଲା। ବିଲ୍ଡିଂ ନାଇଁ କି ମାଷ୍ଟର ନାଇଁ, ପାଠ କେନ୍ତା କରି ହେବା? ବଡ଼ ହେଇକରି ପିଲା ଆମର୍ କେନ୍ତା କରବେ ଦେଶ ସେବା, କେନ୍ତା କରବେ ଦେଶ ସେବା? 25 ବଛର ବିନ୍ ଦରମାଥି ମାଷ୍ଟର ମାନେ ଖଟଲେ, 25 ବଛର ବିନ୍ ଦରମାଥି ମାଷ୍ଟର ମାନେ ଖଟଲେ, ଦୁଃଖେ କଷ୍ଟେ ପାଠ ପଢ଼େଇ ପଢ଼େଇ ମରି ହଜି ଗଲେ, ଦୁଃଖେ କଷ୍ଟେ ପାଠ ପଢ଼େଇ କରି ମରି ହଜି ଗଲେ। ଗାଁର ମାଁର ସିଆ ସୁଜନ ଫେର୍ ଏକଜୁଟ ହେଲେ, ଗାଁର ମାଁର ସିଆ ସୁଜନ ଫେର୍ ଏକଜୁଟ ହେଲେ, ଶିକ୍ଷା ବିକାଶ କମିଟି ନାଁଥି ସଂଗଠନ ଗୁଟେ କଲେ, ଶିକ୍ଷା ବିକାଶ କମିଟି ନାଁଥି ସଂଗଠନ ଗୁଟେ କଲେ। ପରାକେ ପରା ମିଟିଂ କରି ଚାନ୍ଦା ଭେଦା କଲେ, ପରାକେ ପରା ମିଟିଂ କରି ଚାନ୍ଦା ଭେଦା କଲେ, 10 ଟଙ୍କା ଲେଖାଏଁ ଡିବି ଚାନ୍ଦା, ଯେ ଯାହା ପାରଲା ଦେଲେ, ଯେ ଯାହା ପାରଲା ଦେଲେ। ଚାରଟା ମାଷ୍ଟର ଦେଲା ଗାଁ ବାଲା ପାଠ ପଢ଼ାବେ ବୋଲି, ଚାରଟା ମାଷ୍ଟର ଦେଲା ଗାଁ ବାଲା ପାଠ ପଢ଼ାବେ ବୋଲି। 2-3 ବଛର ଠିକ୍ ଚାଲଲା, ଇହାଦେ ଇସ୍କୁଲ ଖାଲି, ଇହାଦେ ଇସ୍କୁଲ ଖାଲି। ଇ ଯୁଗେ ଯଦି ମା ବୁଆ ମାନେ ଛୁଆକେ ନାଇଁ ପଢ଼ାବେ, ଇ ଯୁଗେ ଯଦି ମା ବୁଆ ମାନେ ଛୁଆକେ ନାଇଁ ପଢ଼ାବେ, ଗାଁ ମାଁକେ, ରାଇଜ ଦେଶେ କେନ୍ତା କରି ବଢ଼ାବେ? ଗାଁ ମାଁକେ, ରାଇଜକେ, ଦେଶକେ କେନ୍ତା କରି ବଢ଼ାବେ? ବିନତି କରୁଛେଁ ଗାଁ ମାଁକେ, ବିନତି କରୁଛେଁ ଗାଁ ମାଁକେ, ଛୁଆକେ ଇସ୍କୁଲ ପଠାମା, ନାଇଁ ହେଲେ ଆମେ ଦୁନିଆ ରାଖି ପଛେ ପଡ଼ିଯିମା, ପଛେ ପଡ଼ିଯିମା। ମୋର୍ ବିନତି, ଆମେ ଯେନ୍ ଅସୁବିଧାରେ ଅଛୁଁ, ଆମର୍ ଛୁଆମାନେ ଇସ୍କୁଲକେ ପାଠ ନାଇଁ ପଢ଼ିଯିବାର୍, ଆଟେଣ୍ଡାନ୍ସ କମ୍ ରହୁଛେ। ମୁଇଁ ପୁଣି ଥରେ ମଚାନ୍ ତରଫରୁ ଅନୁରୋଧ କରମି, ଆସୁନ୍ ସମସ୍ତେ ପୁଣି ଥରେ କାଲିଠାନୁ ଆମର୍ ଛୁଆମାନଙ୍କୁ ଗାଁକେ ପଠାମା। ଇଟା ହିଁ ମୋର୍ ବିନତି। ନମସ୍କାର, ଜୁହାର।